ନମସ୍କାର ଦର୍ଶକ ବନ୍ଧୁ, ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଟେକ୍ନିକାଲ୍ ଦୀପା 01କେ। ଆଜିର ଭିଡିଓନେ ଆମେ ଜାନମା ଯେ ପିଏମ୍ କିଷାନ 20ତମ କିସ୍ତି ଟଙ୍କା କାଲକେ କି କେବେ ମିଲବା ଯେ। ହେଥିର୍ ଲାଗି ମୋର୍ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ଜାନି ପାରବେ। ଦେଖୁନ୍ ଆଜ୍ଞାମାନେ, ଆପଣମାନେ ବି ୟୁଟ୍ୟୁବ୍ ତି ଦେଖୁଛନ୍, ପିଏମ୍ କିଷାନ ଟଙ୍କା କେବେ ମିଲବା ଯେ, ତାର୍ ସଠିକ୍ ଡେଟ୍ କିଏ ବି ନାଇଁ ଜାନି ପାରବାର୍। ତାର୍ କାରଣ ହେଉଛେ, ସରକାର କେତେ ତାରିଖ ପଇସା ବ୍ୟାଙ୍କ ଏକାଉଣ୍ଟ ତି ଛାଡ଼ବେ ଘୋଷଣା ନାଇଁ କରବାର୍। ଖାଲି ପଇସାଟା PFMS ତି ବ୍ୟାଙ୍କ ମାନକେ ଆଇଲାନ। ଆପଣମାନେ ଜାନିଛନ୍, 19 ନମ୍ବର କିସ୍ତିନ 9.7 କରୋଡ଼ ପିଏମ୍ କିଷାନ ହିତାଧିକାରୀ ସାରା ଭାରତ ତି ପାଇଥିଲେ। ଇଥର ନୂଆ ପିଏମ୍ କିଷାନ ନ ଆବେଦନ କଲା ହିତାଧିକାରୀ ମାନକେ ମିଲବା, ଆର୍ ପିଏମ୍ କିଷାନ ହିତାଧିକାରୀ ମାନେ ବଢ଼ବେ। କାଲକେ ହେଉଛେ ରଥଯାତ୍ରା, ଆରୁ ଇ ଅବସର ତି ଯଦି ସରକାର ପିଏମ୍ କିଷାନ ହିତାଧିକାରୀ ମାନକେ ପଇସା ଦେବାର୍କେ ଚାହୁଁଛନ୍ ବଏଲେ କାଲକେ ବି ମିଲବାର ସମ୍ଭାବନା ଅଛେ। ଯଦି ନାଇଁ ମିଲବା ହେଲେ କାଁ କର୍ମା ଆଜ୍ଞା? ସରକାର ତ ତାରିଖ ଘୋଷଣା ନାଇଁ କରବାର୍। ଏବେ ଯେନ୍ତା ଅପେକ୍ଷା କରୁଛୁଁ, ଆର୍ କିଛି ଦିନ ଅପେକ୍ଷା ବି କର୍ମା। ଭିଡିଓଟା ଯଦି ଭଲ୍ ଲାଗଲା ବଏଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ବେଲ୍ ଆଇକନ୍କେ ଅଲ୍ ତି ରଖୁନ୍। ଏନ୍ତା ନୂଆ ନୂଆ ଯୋଜନାର ନୂଆ ନୂଆ ଖବର ଆପଣମାନଙ୍କର୍ ନିକେ ଜଲ୍ଦି ପହଞ୍ଚିବା। ନମସ୍କାର।